ଆମକୁ ଏନି ହେଲେ। ତମେ ଛୁଆ ଲୋକେ ବୋଲଛ, ହେନ୍ତା ବୋଇଲେ କି ଯିଆ? ଏନ୍ତା ହେଲେ, ଅଲଗା ଘର ପିଲା ଛୁଆ ମାନେ ଯେ ଆମକୁ ଜୁହାର କରସନ୍, ଆର୍ ଏମାନେ ସେମାନକୁ ଜୁହାର ନି କରୁସନ୍। ଆଚ୍ଛା, ଚକୋଲେଟ୍। ଭୋକ ଟିକେ ମୁଇଁ ଦେଖିଲି ନା। ତାପରେ ହେନ୍ତା ବୋଇଲେ କି ନି ମା? କେ ଜାନେ ବୁଆ, ମୁଇଁ କଥାର ଧ୍ୟାନ ନି ନା, ମୁଇଁ ଭାତ ତୁନ୍ ରନ୍ଧା ଧ୍ୟାନ ଅଛେ। ଇଟା ରାନ୍ଧମା, ଏଟା ଶାଗ ରାନ୍ଧିବା। ଆରୁ ଯେ ଇଆଡ଼େ ବସାଇଛେଁ ଛତି ଭଜା। ଏଟା ଆଜି ବସେଇଛେଁ ଛତି ଭଜା, ଆର୍ ଏଟା ତ ଦାଏଲ୍ ହେଇଗଲାନ, ମୁଗ୍ ଦାଏଲ୍। ନିନି ସ୍କୁଲ ଯିବା। ଏଟା ଫିର୍ ଶାଗ ରାନ୍ଧମା। ଉଇଲ୍ ନି କାଟବାର୍ ତେଲ୍, ଉଇଲ୍ କାଟି ଦଉଁ। ଭାଜି ଶାଗ୍, ବରି ଯୁଡ଼ି ଫିର୍ ଦେମା ବୋଲଛେଁ। ସଭେ ପଲାଲେ, ବାପା ଆର୍ ମୁଇଁ ଘରେ। ମାଉସୀ ବୋଲସି। ଫିର୍ ଶାଗ୍ ରାନ୍ଧମା। ଶାଗ୍ ଫିର୍ ହେଇଗଲା। କମ୍ ଶାଗ୍‌କେ ସବକୁ ଆଡ଼ଜଷ୍ଟ କରବାର୍ ଲାଗି ହେଲେ ବରି ଉଇଲ୍ ଟିକେ ଲଗେଇଦେଲେ ହେଇଯାଏସି। ଆର୍ ନି ହେଲେ ଖାଲି ଉଇଲ୍ କରିଦେଲେ ହେସି। ଉଇଲ୍ ଦେସନ୍ ଜାଣା ଦେଲେ ବି। ତାକର୍ ରୁମାଲ୍ କାହିଁ ରଖବେ ଆର୍ ମନ୍ ନାଇଁ ରେ। ଇଟା କୁସମ ତିନିଟା ଆନି ଦେଇଛନ୍, ଖାଉଁ ଟିକେ କେନ୍ତା ଲାଗୁଛେ। ଭଲ୍ ତ ଲାଗୁଛେ ପୁରି। ଏସିଡ୍ ହଉ କି ଜାଣା ହଉ, ମରୁ ପଛେ ଆର୍ ଖାଉଁ। ଫିର୍ ଗାଧୁଆ ପାଧୁଆ କର୍ମା। ତିନିଟା ପାକ୍ କଲା ଦିନ ଉପର୍ ତଲ୍ ହେଇ ହେଇ ଅଥା, କପଡ଼ା ଶୁଖଉଥିବ, ଘିଚୁଥିବ, ଶୁଖଉଥିବ, ଘିଚୁଥିବ। ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ, ଜୟ ସୁଲିଆ ବୁଢ଼ା। ଆମର୍ ଚ୍ୟାନେଲ୍ ସୁଲିଆ ବୁଢ଼ା ସମ୍ବଲପୁରୀ ବ୍ଲଗ୍‌କେ ମୁଇଁ ତୁଲସୀ ସ୍ୱାଗତ କରୁଛେଁ ଆଜି ଗୁଟେ ଫ୍ରେଶ୍ ବ୍ଲଗ୍ ଭିଡ଼ିଓରେ। ଆଜି ବେଲେ ସକାଲୁ ତ ହେଟା ରନ୍ଧାବଢ଼ା ଷ୍ଟାର୍ଟ ହେଇଗଲାନ। ଇହାଚିନ୍ ଇଟା ଟାଇମ୍ ହେଇଗଲାନ, ପୁରା 1 ବାଜିଗଲାନ। ଆରୁ ଖାନା ପିନା ନି ହେବାର୍ ତେଲେ ହେଟା ବାପା ଦାଦାଙ୍କୁ ଦେଇଦେଲି ସିଆଡ଼େ। ନାନୀ ମାନେ ନାଇନ, ନାନୀ ଆର୍ ସେ ସାନଟା ଆମର୍, ସେମାନେ ଯାଇଛନ୍ ବଲାଙ୍ଗୀର। ଆମର୍ ସେ ସାନଟା ଦାଁତ ଦୁଖଉଛେ, ଘିଚି ହେବେ କି କାଣା ଯେ। ଆର୍ ମୁଇଁ ଏଟା ଏକଲା ଅଛେନ ବେଲେ ହେଟା ସବୁ କପଡ଼ା ଲତା ମାନେ ଦୁଇ ବାଲ୍ଟିନ୍ କାଚ୍ଲି, ଫିର୍ ଦୁଇ ବାଲ୍ଟିନ୍ ବୁତରେଇ ଦେଇଥିଲି, ଫିର୍ ବାଲ୍ଟିନେ କାଚ୍ଲି, ଫିର୍ ବାଲ୍ଟିନେ ବୁତରୁଛେ। ତେଲ୍ ଟିକେ ବୁତରିବାର କାଚ୍ମି। ବାବୁ ଯାଇଛେ ତାର୍ ସାଙ୍ଗ ଗୁଟେ ଘର୍ ସାଙ୍ଗେ ବୁଲି। ଫିର୍ କାଣା କରବ, ଛୁଆ ତ ପିଲା ତ ମାନବାର୍ ନି ବୁଆ, ମୋଟେ ମରିଯିବ ପୁରା। ଏଭର୍ ଯୁଗର୍ ଛୁଆମାନଙ୍କୁ କହି ବି ନି ହେବାର୍। ଆରୁ ଯେନ୍ ଛୁଆମାନେ ମାନୁଛନ୍, ମାନୁଛନ୍, ଭାଗ୍ୟବାନ୍ ଏ ସେ ବାପା ମା। ଆରୁ ମୂଲୁ ଶିଖେଇଥିଲେ ବି ବଡ଼୍ ହେଇଗଲା ପରେ ସବୁ ଜିନିଷ୍ ଚେଞ୍ଜ୍ ଚାଞ୍ଜ୍ ହେଇଯାଉଛେ, ଆପଣମାନେ ଜାନିପାରୁଥିବେ। ଆରୁ ବାପା ମା ମାନଙ୍କୁ ଦୋଷ୍, ଯେନ୍ ମାନେ ନି ବୁଝିପାରନ୍, ବାପା ମା ମାନଙ୍କୁ ଦୋଷ୍ ଦଉଛନ୍। କାଣା କର୍ମା, ସେ ଯେତେ ସଂସ୍କାର କି ଯେତେ ଟାଇଟ୍‌ରେ କରିଥିବ ଏ କାଣା, ମାନବାର୍ ନି କି କିଛି ନି। ଆରୁ ହେଟା ତ ଯାଇଛେ, ସେ ଆସବାର୍ ନି ତେଲ୍, ମୁଇଁ ବି ଖାଇବାର୍ ନି ତେଲ୍, ଆସଲେ ଖାଇମୁ ବୋଲୁଛେଁ। 1 ବାଜିଗଲାନ, ଉପରକେ ଟିକେ ପାଏନ୍ ଲଗେଇ ଦେଇଛେଁ। ହେଟା ଗାଧୁଆ ପାଧୁଆ ପୁରା ଯେତେ ଭିଡ଼ ଯେ ନି କହନ। ନିନି ହେଟା ସ୍କୁଲ ଯିବାର୍ ଲାଗି ଘର୍ ଘୁରା ଫେର୍ ଟିକେ ପୁଛି ଦଉଥିଲି, ପଟିକୁ ବହୁତ ମଇଲା ହେଇଯାଇଥିଲା। ବେଲେ ଖରା ମାସେ ଖାଉଥିଲୁ, ପୁଛା ପୁଛି ହଉଥିଲା, ଏବେ ତ ନି ଖାଇବାର୍ ନ ବେଲେ ପୁଛା ପୁଛି କେତେ ଦିନେ ଖାଏ ଖାଏ ନି କଲେ ଭଲ୍ ନି ଲାଗେ ଫେର୍ ସବୁଆଡ଼େ। ଆରୁ ଆଜ୍ଞା ତ ହେଟା ପୂଜା ପୂଜି କରି ଦଉଛନ୍ ଆର୍ ସ୍କୁଲ ଯାଉଛନ୍। ସକାଲୁ ସକାଲୁ ଗାଧୁଆନ, ସ୍କୁଲ ଗଲେ ତ ହେନ୍ତା ଗାଧୁଆ। ଆର୍ ନିନି ତ ପୁରା ନି କହନ, ତାର୍ ଲାଗି 8:30, 9 ବଜେ ତକ୍ ରେଡ଼ି ନି କରିଥିବ ବେଲେ ଯାହା କରିଦେବି ଦେସି ଯେ। ବାକି ଏବେ ତ ଏକା ସାଙ୍ଗେ ରାନ୍ଧିଦେମି ନ ବୋଲଛେଁ, କେତେ ପୁଚୁର୍ ପୁଚୁର୍ ରାନ୍ଧୁଥିବ, ଗ୍ୟାସ୍ ସରଉଥିବ। ଆଡ଼େ ହେଟା ଗୁଟେ ଆଡ଼େ ଭାତ୍ ବସେଇଦେଲେ ହିଟର୍, ଇଆଡ଼େ ଇଣ୍ଡକ୍ସନ୍ ଥି ଦାଏଲ୍ ବସେଇଦେଲେ, ଫିର୍ ତାର୍ ପସନ୍ଦରେ ଜାଣା ହେଲେ ପଛରେ ଟିକେ ରାନ୍ଧିଦେଲ ତାହାକେ ବେଲେ ସେ ଖାଏବା ପଲାବା। ଆର୍ ଇ ଲୋକ୍ ବାକିଟା ପଛେ ରାନ୍ଧୁଥିବ ନ। ଠିକ୍ ଅଛେ ଫ୍ରେଣ୍ଡସ୍, ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍, ଭିଡ଼ିଓକେ ଏନ୍ଜୟ କରୁନ୍। କାଣା କାଣା କର୍ମା ଯେ ଆଜ୍ ଦିନ ଭର୍ ଦେଖମା ଚାଲୁନ୍, ସପୋର୍ଟ ଟିକେ ଟିକେ କରୁଥିବେ। ଆମର୍ଟା ତ ହେନ୍ତା କିଛି ରେସିପି କି କାଣା ହେନ୍ତା ବ୍ଲଗ୍ ନି ଦେବାର୍ ମୁଇଁ। ଆରୁ ହେନ୍ତା ସାଧା ସିଧା ଗାଁ ଗହଲି ଲୁକର୍ ବ୍ଲଗ୍ ଏ, କାଣା କର୍ମା, ଯେନ୍ ଦିନେ ଯେନ୍ଟା ପାରୁଛୁଁ ସେଟା ରାନ୍ଧୁଛୁଁ, ଖାଉଛୁଁ, ପିଉଛୁଁ। ଜଏଣ୍ଟ ଫ୍ୟାମିଲି ଆଉ ମିଡ଼ିଲ୍ କ୍ଲାସ୍, କାଣା କହେମା, ଯେନ୍ତା ରନ୍ଧା ବଢ଼ା, ଯେନ୍ତା ଖାନା ପିନା ହେନ୍ତା ଏକା ତ ଆରୁ। ଆରୁ ଫିର୍ ଉପର୍ ତଲ୍ ହେଇକରି ଆଜି ଅଧା ହେଇଯିବାକେ ପଡୁଛେ ପାଗର ଲାଗି। ଇଆଡ଼େ କପଡ଼ା ଶୁଖେଇଥିବ, ଇଆଡ଼େ ପାଗ୍ ଫିର୍ ଟିକେ ଟିକେ। ଫିର୍ ଗ୍ରୁପ୍ ବାଲେ ଦୁଇଟା ଫୋନ୍ କଲେନ ମିଟିଂ କରି ଆସବାର୍ ଲାଗି। ଘରେ କିଏ ନାଇନ, କେନ୍ତା ମିଟିଂ କରିଯିମି ବୋଲଛେଁ, ଆର୍ ତୁମ୍ ପଡ଼ିଛେଁ, କହିଦେଲିନ। ବାକି ଯେ କାଁ କରବ, ସେମାନେ ଆମେ ଗ୍ରୁପ୍ ଆମରଟା ବି ତ ହଠାତ୍ ପ୍ରୋଗ୍ରାମ୍ ହେଇଗଲା ନି ତ ଆଜି ଏଟା ମେଡିକାଲ୍ କାମ୍ ତ ହଠାତ୍ ଏକା ହେନ୍ତା ହେସି। ଆରୁ ଦେଖୁଁ ହେବା ବେଲେ। କାଲି ତ ବଲାଙ୍ଗୀରରୁ ଫିରନି, ଯାହା ଅବସ୍ଥା, କାଲି ଫିର୍ ଦୁଇଟା ଗ୍ରୁପ୍ କରିଥିଲି। ଠିକ୍ ଅଛେ, କପଡ଼ା ଲତା ଫିଟାନୁ ଉପରକେ ଟିକେ ଶୁଖେଇଦେମା, ଖରା କଲା ବେଲେ। ଖରା ତ ପୁରା କେତେ ନି କେତେ ବାହାରୁଛେ। ଆମର୍ ଘରେ ଚାଟି କାଁ ହେଲା ଯେ ଏତେ ହଉଛନ୍ ଯେ ନି କହନ। ଜଣେ ବତେଇଛନ୍ ଚାଟି ମଡ଼ା କରବାର୍, ବଟାବ ବୋଲଛନ୍ ଯେ ମୁଇଁ ଭଲ୍ ନି ବେଲେ ଚାଟି ମଡ଼ା ନି କରବାର୍ ତେଲ୍। ଠିକ୍ ହଉ, ଫିର୍ କର୍ମା ଦିନଟେ ଚାଟି ମଡ଼ା, ଚାଟିକେ ପରେ ଭିତରେ ଭର୍ମା ସେ ମଣ୍ଡା ପିଠାର, ଆଉ ସେଟାକେ ବଟେଇ ନେମା ବୋଲି କହିଛନ୍। ବହୁତ ପୁରା ଟିକେ କାଣା ଗୁଟେ ପଡ଼ିଗଲା ବେଲେ, ବାବୁ ହେତେବେଲେ ବ୍ରେଡ଼୍ ଖାଏଲା ଯେ ସେ ଗୁଣଗୁଣି ଏନ୍ତା ନି ହେଇଥି, ସେ ପଡ଼ିଗଲା ବେଲେ ବି ବନେଇଥିଲି ନ ସକାଲୁ, ଫିର୍ ପକେଇଦେଲା ବେଲେ ସବୁଆଡ଼େ ଫିର୍ ଚାଟି ହେଇଗଲେ, ଫିର୍ ଭଲ୍ ନାଇଁ ଲାଗେ। ସବୁଆଡ଼େ ଚାଟି ମାନେ ରଙ୍ଗୁଥିବେ ଘରେ ଦୁଆରେ, କିଏ ଗୁଟେ ଆସ୍ବା କାଣା ବେଲେ ଫିର୍ ଅଥା ବିଥା ହେବ ପଛେ। ଆର୍ ଆମର୍ ଲେଡ଼ିଜ୍ ମାନକର୍ କାମ୍ ହେନ୍ତା ଏକା। 4 ମିନିଟ୍ ହେଇଗଲାନ ଖାଲି କଥା ଦି କଥା। ଠିକ୍ ଅଛେ ଫ୍ରେଣ୍ଡସ୍। ଦୁରା ଉପରେ ଶୁଖେଇଥିବ ବୋଇଲେ ଧକ୍ ପଚ୍ ହେଇକି ମରୁଥିବ ନ। ପବନ ବି ମାରୁଛେ ଆର୍ ଶୁଖବା ବି ବୋଲିକରି ଉପର ତଲ୍ ହେଇକରି ଅଥା ହେବ। ଖରା କରିଦଉଛେ, ବାଦଲ କରିଦଉଛେ, ନି କହନ। ବାବୁ ତ ଖାଇକରି ଆସିଛେ, ଏକଲା ଖାଏମାନ ଏଇଟା। ଆମର ତ ରାନ୍ଧଲା ବେଲେ ବି ଦେଖେଇଛେଁ ଯେ ଛତି ବାବୁକେ ରଖିଦେଇଥିଲି, ଆଜି ଖାଇକରି ଆଇଛେ। ଖାଏମା ଦାଏଲ୍, ଆମ୍ବ, ଶାଗ, ଛତି। ଖରା ତ ବୁଆ ନି କହନ ଯାହା କରୁଛେ ଯେ, ଖାଇଦଉଁ, ଭୋକ୍ କୁରକୁରି ଦେଲାନ। କରୁଛୁ ବୋଲି ଖରା ତରା ବି ମାନବାର୍ ନି, ଖରା ଥି ବି ଯିବାକେ ପଡୁଛେ। ଗ୍ରୁପ୍ ବାଲେ ଫୋନ୍ କଲେ ତାକର୍ ସୁବିଧାରେ ତ ଯିବ, ଆର୍ କାଁ କରବ ହେଲେ। ଯେନ୍ ଖରା ଯେ ନି କହନ ବୁଆ, 3 ବାଜଲାନ ଆରୁ ବି। କିଡନାପ୍ ହେଇଗଲେ ବି କିଏ ଶୁନି ନି ପାଏ। ଏନ୍ତା ଥି। ପୁରା ସୁନସାନ୍। ଆଗାଡ଼େ ବି ଯେନ୍ତା ଆର୍ ପଛଆଡ଼େ ବି ଯେନ୍ତା। ଆଗାଡ଼େ ଦେଖିଲେ ଯେନ୍ତା ଆର୍ ପଛଆଡ଼େ ଦେଖିଲେ ହେନ୍ତା, ସୁନସାନ୍ ପୁରା। ବାଦଲ ଟିକେ କଲା ମୋର୍ ଲାଗି କାଁ ହେଲେ ଭଲ୍ ଲାଗଲା ପୁରା। ଟିକେ କଲା ମୋର୍ ଲାଗି କାଁ ହେଲେ ପୁରା ହାଏ ଲାଗଲା। ଖରା ଥି ତ ନି କହନ, ଏଇ ଛକ୍ ତକ୍ ଚାଲି ଯିବାରଟା ବି ମୁସ୍କିଲ୍ ଏ। ଆଜ୍ଞା, ଏ କସମ ଗଛ କୁସମ ନେଇ ଦେଇଥିଲେ କାଁ ହେଲେ ଏତେ ମିଠା କାଏଁ ଯେ ନି କହନ। କିଣି କରି ନେଲା ଭଲିଆ ତିନିଟା କି ଚାରିଟା ନ। ମା ଗୋ, ସେନ୍ଧ ହେଇଯିବାକେ ପଡ଼୍ସି। ଫିର୍ ଖରା ହଉଛି ନ। ଏଟା ତ ଛାଏଁ ତଲ୍ ଜାଗା ପଡ଼ିଛେ ହେନ୍ତା ବି। ଟିକେ ଲେଟ୍ ହେଇଗଲେ SHG ମାନେ କାଁ କରୁଥିଲ, କାଣା ନି। ଘରେ ଯେ ଆମର୍ କିଏ ନିନ। ଫିର୍ ଯାଉଛେ ମିଟିଂ କରି ବୋଲି କହିକରି ଆଇବାକେ ପଡୁଛେ। ବାବୁକେ ହେଟା କପଡ଼ା ଲତା ଘିଚବୁ ନ ବେନି କହିଛେ। ବର୍ଷା ବୁର୍ଷି ହେବା ବଏଲେ ବଲ ତ, ନି ହେଲେ ତ ଚିନ୍ତା ଆରୁ। ଆଏଲା ବେଲେ ବର୍ଷା ନି ହେଇଥେ ରେ, ଏଛେନ୍ ବର୍ଷା। ଇଆଡୁ କେନ୍ଦ୍ରି କରି ଯାଉଛୁ। ପିଚୁ ରେ, ପିଚୁ, ପିଚୁ, କେନ୍ତା ବଢ଼ିଆ ଗ୍ରୀନ୍ ଗ୍ରୀନ୍ ଦିଶଛେ ସବୁଆଡେ। ଆମର୍ ଗାଁ ଇଆଡେ ବି ଗୁଟେ ରୋଡ ଅଛେ, ଏଇଟା ସାଇଡ୍ ତୋର ଝିଅ ମାନେ ଆଇଲେ ନ ହଏ। ଜଙ୍ଗଲ କେନ୍ତା କ୍ଲିୟର ଦିଶଛେ ଦେଖୁନ୍, କେତେ ପାଖେ ଜଙ୍ଗଲଟା। ଇଆଡେ ବିଲେଇଘାନୀ, ଇଆଡେ ଡାହିମାଲ। ଏଇଟା ବର୍ଷା ପୁରା ହେଇଗଲା କିନି। ଗଲା ବେଲେ ତ କେତେ ଖରା କରୁଥିଲା, ଏଛେନ୍ ବି ଖରା କଲାନ ବାକି। ଏଇ ରାସ୍ତା ବାଟୁ ଆମେ ଆଇସି କାଦୋ ପଚ ପଚ। କାଦୋ ପଚ ପଚ। କାଦୋ ଚପ ଚପ। ଟିକେ ବର୍ଷା ହେଇଗଲେ ଗାଁର ଅବସ୍ଥା କେନ୍ତା? ବର୍ଷା ଶୀତ୍ କିଛି ବି ମାନବାର୍ ନିନ। ଆରୁ କାଁ କର୍ମା, କାମଟେ କରୁଥିଲେ। ହେଟା ତ ଗଲା ବେଲେ କହିଥିନି ଖରା ନି ମାନବାର୍ ବୋଲି, ଆଏଲା ବେଲେ ବର୍ଷା। ଛନେ କେ ମହାନ ମୁସ୍କିଲ, ଘଡ଼ିକେ ଘୁଡ଼ା ଛୁଟେ। ବାବୁକେ ହେଟା ଫିର୍ ଫୋନ୍ କଲି, ତୋର୍ ସର୍ କପଡ଼ା ଲତା ଘିଚବାର୍ ଲାଗି ଉପରେ ଶୁଖୁଥିଲା। ସେ ଘିଚିଛେ କି ନି ଯେ କେ ଜାନେ ରେ ବା। ବର୍ଷା କରବା ବୋଲି ଭାବିଥିବ କେଁ, ଯେନ୍ ତିରପଟ ଖରା କରୁଥିସି। ଦୁଇଟା ଗ୍ରୁପର ମିଟିଂ କଲି ହେଟା, ମା ସମଲେଇ ଆରୁ ଯେ ଲକ୍ଷ୍ମୀପ୍ରିୟାର। ଠିକ୍ ଅଛେ, ଯାଉଁ ଫିର୍ ରନ୍ଧା ବଢ଼ା କର୍ମା। ନାନୀ ମାନେ ତ ଏଟା ଯାଇଥିଲେ ବଲାଙ୍ଗୀର, ହେଟା ମୁଇଁ ପହଞ୍ଚିଲି ଆର୍ ଟିକେ ପରେ ଅଟୋରେ ଆସଲି, ନାଇଁ ହେଲେ ତ ଅଟୋରେ ଆସିଥିତି। ଆର୍ ଫିର୍ ଏଟା ନିନି ଆର୍ ଆଜ୍ଞା ଫିର୍ ଏଟା ସ୍କୁଲରୁ ଫିର୍ ଆସଲେ ବେଲେ ବାଇକ୍ରେ ହେଲେ ଯାଉଁ ବଇନି। ସବୁ ଘିଚିଛୁ? ଘରେ ଟିକେ ପ୍ରସାଦ ବନେଇକରି ଖାଏମା ବଇଲି। ଆଜ୍ଞା ଚୁଡ଼ା କଦଲୀ ଚିଟକି କରି ଖାଏମି ବଇଲେ ଯେ, ମୁଇଁ ହେଟା ଏଇଟା ଗଲା ଯେ, ବୁନ୍ଦି ବି ଟିକେ ଚିଟକ, ହେନେ ସାନ ଖାଏମା ପ୍ରସାଦ ଏନ୍ତା ବଇଲେ। ନଡ଼ିଆ ବି ଅଛି, ଲଗାଲେ ବି ହେବା ଯେ। ଏରେ ନଡ଼ିଆ ନିକେ ପ୍ରସାଦ ନଡ଼ିଆ। ଏ ଲଗଉନ, ଏତ୍କି ଖାଉଁ, ଭଲ୍ ଲାଗ୍ବା। ପ୍ରସାଦ, ପ୍ରସାଦ, ଜାଣା ହଉ କି ତାଣା ହଉ। ନିନି ତ ଖାଇଲାନ, କାଣା ଗା ସେ କେକ୍ କି କାଣା ଯେ, ଏ ବାବୁ। ମତେ ଟିକେ ଦିଅ କି ନାଥି। ପଡୁନି ତଲେ ଚାଟି। ହଁ, हो गया, हो गया। ଚାମଚ ଦିଅ କି ଚାମଚ ଏନ୍ ଦେମି କି କାଣା? ରାମାୟଣ ମାନକୁ ଗଲେ ନି ବାଲଭୋଗ ନି ଦେସନ୍ କେଁ, ଚୁଡ଼ା, କଦଲୀ, ବୁନ୍ଦି ଏନ୍ତା ଚିଟକି କରି, ହେନ୍ତା ପୁରା। ବଢ଼ିଆ ଲାଗୁଛେ। ନିନି ଖାଇବା କେନ୍ତି ଦେଖୁନ୍ ଟିକେ। ନିନି। ଏଛେନ୍ ଫିର୍ ଗୁଟେ ଇଟା ମିଟିଂ କରିକରି ଫିରୁଛେଁ, ବରଦା ଗ୍ରୁପ୍ ମିଟିଂ। ଦିନେ ଦିନେ ଖାଲି ମିଟିଂ ମିଟିଂରେ ଦିନ ସରି ଯାଏସି। ଫିର୍ ଅଛେ ତ ଟାଇମ୍, ଗୁଟେ ଗୁଟେ ଗ୍ରୁପ୍ ଅଧ ରାତି ବି ଡାକି ହଉଛନ୍। କାଲି ତ 7, 7:30 ଆଡ଼େ ଡାକି ହେଇଥିଲେ କି 8 ବି ଥିଲା, ମୁଇଁ ଟାଇମ୍ ନି ଦେଖି, ବାକି ମତେ ଭଲ୍ ନି ଲାଗୁଥାଇ ବଇଲେ ମୁଇଁ ନି ଇଟା କରି। ହଁ। ହେନ୍ତା ବି ହେଇଯାଏସି, ଯେନ୍ ଦିନେ ଯେନ୍ତା। ମୋର୍ ମା ଇଟା ପଢ଼ବାନ, ହାତ ଗୁଡ଼ ଧୁଉଛେ ବେସିନ୍ ନେ, ପାଏନ୍ ଖଲ ଖଲ କରି। ଯୋଉ ଟିକେ ନାନୀ ମାନେ ତ ଏଟା ବଲାଙ୍ଗୀର ଆଡ଼େ ଯାଇଥିଲେ, କାଣା କାଣା ରନ୍ଧା ବଢ଼ା ହେଲା ନି ହେଲା ଯେ ଟିକେ ଦେଖମା ରେ ବା। ଅଛି ହଉଛି ମୋର୍ ମା। ଇଟା ଫିର୍ ମୋର୍ ଚାଲିଛେ ପୁଟଲ୍ ଭଜା, ଭାତ୍ ଦାଇଲ୍ ହେଇଥିଲା ବେଲେ ଇଟା ପୁଟଲ୍ ଭଜା। ଦେଖୁନ୍, ଇଟା ପୁଟଲ୍ ତ ବୁଆ 80 ଟଙ୍କା କେଜି ହେଇଛେ ଆମର୍ ବଜାରେ। କାର୍ ଠାନେ କେନ୍ତା କେତେ ହେଇଛେ ଯେ କିଏ ଜାନେ। କହେବେ ଟିକେ ଯେ ଭିଡିଓକେ କଣ୍ଟିନ୍ୟୁ ଦେଖୁଛନ୍। ତୁନ୍ ଶାଗ୍ ତ ବହୁତ ରେଟ୍, ବହୁତ ମହଙ୍ଗା ବି। ଖାନା ପିନା ବି ସବୁ ସରଲା ଆମର୍। ଆରୁ ବର୍ଷା ଦିନେ ହେନ୍ତା ବି ଖାଇବାକେ ଟିକେ କମ୍ ଇଚ୍ଛା ଲାଗ୍ସି। ଏଇଟା ନିନି ବି ନି ଖାଏଁ ବଏଲା, ଆଜ୍ଞା ବି ନି ଖାଏଁ ବଏଲେ, ବାବୁ ଖାଇଛେ, ମୁଇଁ ଖାଇଛେଁ ମୁଠେ। ଏ ନିନି ମାନଙ୍କର୍ ତୁନ୍ ଇଟା ଖାଇ ଦେଇଛୁଁ, ବାବୁ ଆର୍ ମୁଇଁ। ଆଜ୍ଞାଙ୍କର୍ଟା ବି ବେକାରେ ଖାଲି ଥାଲି କିନା ଲଟକା କରବନ। ଆଜ୍ ତ ଆମର୍ ହେଇଥିଲା ହେଟା ଦାଏଲ୍ ଆର୍ ପୁଟଲ୍ ଭଜା ଆର୍ ପାଚିଲା ଆମ୍ବ।